ଜୟ ଶ୍ରୀ କୃଷ୍ଣ, ରାଧେ ରାଧେ ସମସ୍ତଙ୍କୁ। ମୁଇଁ ମହିମା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନୂଆ ବ୍ଲଗ୍‌କେ। ତ ଚାଲୁନ୍ ଷ୍ଟାର୍ଟ କର୍ମା। ତ ଆଜ୍ ହେଇଗଲା ରବିବାର, ଯେନ୍ଟା କି ଚନ୍ଦ୍ରଗ୍ରହଣ ଏ। ତ ଜଲ୍ଦି ଜଲ୍ଦି କାମ୍ ସାରିକରି ମତେ ଜଲ୍ଦି ଜଲ୍ଦି ରନ୍ଧାବଢ଼ା କରବାର୍ ଥିଲା, ଯେନ୍ଟା କି 11 ବଜେ ତକ୍ ରାନ୍ଧି ସାରିଲେ 12 ବଜେ ତକ୍ ଖାନା ପିନା ସରିଯିବାର୍ କଥା। ଆଉ ଆପଣମାନଙ୍କର ଆଡ଼େ କେନ୍ତା କେନ୍ତା ଅଛି, କମେଣ୍ଟ କରବେ। ଆମର୍ ଆଡ଼େ ତ ହେନ୍ତା କହୁଛନ୍ ସମସ୍ତେ। ତ ଆଉ ସନ୍ଧ୍ୟା ଟାଇମ୍‌ରେ ତ ରନ୍ଧାବଢ଼ା ନାଇଁ ହୁଏ, ବନ୍ଦ ହେଇଯିବା। ତ ଏଛିନି ଯେନ୍ଟା କରବାର୍ କଥା ଚାପି କରିକରି ରାତିକା ଯେନ୍ଟା ମାନେ ହେନ୍ତା କିଛି ନାଇଁ ଖାଉଁ, ନାସ୍ତା ଲେଖେ ଯେନ୍ଟା ଖାଇବାର୍ କଥା ବେଲ୍ ବୁଡ଼ା ତକ୍ ଖାଇ ପକାମୁ। ତ ଜଲ୍ଦି ଜଲ୍ଦି ଇଟା କରବାର୍ ଥିଲା। ତ ଆଜକା ଇନ ଆମର୍ ଝିପିର୍ ଝିପିର୍ ପାଏନ୍ ବର୍ଷିଲା, ତାପରେ ବହୁତ ଜୋରସେ ଖରା ଦେଲା। ତ ସେଥିଲାଗି ବୋଲି ମୁଇଁ କପଡ଼ା ଲତା ଯେନ୍ ଯେନ୍ଟା ଶୁଖିଥିଲା ଆନିକରି ଚଉତି ଦେଲି, ଆର୍ ଯେନ୍ଟା ନାଇଁ ଶୁଖିଥିଲା ଫେର୍ ବାହାରେ ଯାଇକରି, ଖରା ଦେଲା ତ ଫେର୍ ଶୁଖେଇ ଦେଲି। ତ ଇଟା ଦେଖୁନ୍, ତାପରେ ବାବୁ ଛୁଆ ମୋର୍ ସାଙ୍ଗେ କିନି ଇନ ଖେଚଡ଼୍ ଲାଗୁଥିଲା, ଯେନ୍ଟା କି ତାକେ କହୁଥିଲି ଜଲ୍ଦି ଜଲ୍ଦି ଯିବୁ, ଆଜ୍ ରଏବାରେ, ତ ଟିକେ ବନ୍ଧକେ ଯିବୁ, ସଫା ସୁତର୍ ହେଇକରି ଭଲସେ ଗାଧବୁ। ଆଉ ସବୁଦିନ ତ 1:30-2 ବଜେ ସ୍କୁଲରୁ ଆସୁଛେ ସେ, ତ ଭଲସେ ଗାଧବା ନି, ଥରେ ନାଇଁ ଗାଧଲେ ଟିକେ ଗରମ୍ ହେଇଯାଏସି। ତ ସେଥିଲାଗି ତାକେ କହେଲି ବନ୍ଧକେ ଯିବୁ ଆଜକା, ଆଉ ଭଲସେ ଗାଧିକରି ଆସ୍‌ବୁ କହେଲି। ତ ସେ ତାର୍ ବାପାକେ କିନି ଟାକିଛେ, ଆଉ ଇଟା ମୋର୍ ସାଙ୍ଗେ ଖେଚଡ଼୍ ଲାଗୁଥିଲା। ତ ମୁଇଁ କହୁଥିଲି ଜଲ୍ଦି ଯା, ଜଲ୍ଦି ଜଲ୍ଦି ଆସ୍‌ଲେ ଜଲ୍ଦି ଖାଏମା। ତ ଆଜକା ହେଇଗଲା ଆମର୍ ଖାନା ପିନାର ଟାଇମ୍‌ରେ। ଦେଖୁନ୍, ମୁଇଁ ଭାଜିଥିଲି ବରି ଚୁରା, ପାତଲଘଣ୍ଟା ଚିଟକା, ଜହ୍ନି ଆଉ ମାନେ କଡି ଭଜା କରିଥିଲି। ତାପରେ ମୁଇଁ ବରି ଚୁରା କରିଥିଲି। ଆଉ ଏତ୍କି ଥିଲା ମୋର୍ ଆଜିର ବ୍ଲଗିଂଟା। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ରହେଲି।